Good morning. କଳାକେ ଭଲ ପାଉଥିବା ଆଉ କଳାକାରକେ ଭଲ ପାଉଥିବା ସମସ୍ତଙ୍କୁ ଫେର୍ ଥରେ ଆପଣଙ୍କର ଚ୍ୟାନେଲ୍ ସୁର୍ ସଙ୍ଗମ ଏଣ୍ଟରଟେନମେଣ୍ଟକେ ସ୍ୱାଗତ କରୁଛେଁ। ମୁଇଁ ଆପଣଙ୍କର ଚିନୁ ଭାଇ। ଫ୍ରେଣ୍ଡସ୍, ଆମେ ଆଜି କାଶୀବାହାଲରେ ପ୍ରୋଗ୍ରାମ କଲୁ, ପ୍ରୋଗ୍ରାମ ସରିଗଲା। ଗାଧା ପାଧା କରିକିନା ମୁଇଁ ଆଉ ଅଜୟ ଗାଧିକିନା ପଲେଇ ଆସଲୁ। ଆଉ କାଣା କରୁଛୁ ଦେଖନ୍, ପାର୍ଲେଜି, ମିକ୍ସଚର ଇଟା ମାନେ ଆଣିକିନା ଖାଉଛୁ। ଆକ୍ଚୁଆଲି ବିଭୂତିର ତ ଇଟା ସବୁଦିନିଆ କାମ ହେ। ସବୁଦିନ ସେ ପ୍ରୋଗ୍ରାମ ସରଲେ ଗାଧା ପାଧା କରି କରି ଫ୍ରେଶ ହେଇକିନା ଖାଏସନ୍। ତ ମୁଇଁ ବି ତାଙ୍କର ଭଲିଆ ହେବାକେ ଟିକେ ଟ୍ରାଏ କରୁଛେଁ। କାଁ ଯେ ବହୁତ ଲୋକ କହୁଛନ୍ ଫ୍ରେଣ୍ଡସ୍, ମୁଇଁ ଟିକେ ଶୁଖି ଗଲି ବୋଲିକିନା। ତ ଟିକେ ଖାଏସି ଭଲ୍ କରି ଆର୍ ଟିକେ ମୋଟା ହେବି। ଆଉ ବିଭୂତି, ଆଜି ଗୋବିନ୍ଦପୁର ପ୍ରୋଗ୍ରାମ ଅଛି, ତମର ଫ୍ୟାନ୍ ମାନେ ବି ଏନେ ବହୁତ ଅଛନ୍। କେନ୍ତା ଲାଗୁଛେ ଆଜି ଗୋବିନ୍ଦପୁର ଯିମା? ଭଲ୍ ଲାଗ୍ବା। ଆଉ ମୋର୍ ସାଙ୍ଗ ସାଥି ମାନେ ଆସ୍ଲେ ବି ହେନେ ଆର୍ ବି ଭଲ୍ ଲାଗ୍ବା, ଟିକେ ମିଶ୍ମୁ ହେ, ମଜା ମସଲି ଟିକେ କର୍ମା। ସେନେ କେନ୍ ଗାଁ ପ୍ରୋଗ୍ରାମ ତମକୁ ଭଲ୍ ଲାଗିଥିଲା ହେନେ? ବୋଡ଼େନ୍। ବୋଡ଼େନ୍। ବୋଡ଼େନ୍ରୁ କିଏ ଆସବେ ଆଜି? କିଏ ସାଙ୍ଗସାଥି, ଫ୍ରେଣ୍ଡସ୍ ମାନେ, କିଏ ଫ୍ୟାନ୍ ଫଲୋଇଂ, କିଏ ଫୋନ୍ ଫାନ୍ କରିଥିଲେ କି କାଣା? ହଏ, କରିଥିଲେ ଯେ ସକାଲେ ଦୁଇଟା ଆସ୍ମେ। ଫ୍ରେଣ୍ଡସ୍, ଆମେ ବି ବହୁତ ଏକ୍ସାଇଟେଡ୍ ଆଉ ଆଶା କରୁଛୁ ଗୋବିନ୍ଦପୁରରେ ଯେତ୍କି ଯମୁନା ବାହାଲ ନାଟକେ ଭଲ ପାଉଥିବା ଫ୍ରେଣ୍ଡସ୍ ଅଛନ୍, ସେମାନେ ବି ବହୁତ ଏକ୍ସାଇଟେଡ୍ ଥିବେ ଆଜି ଯମୁନା ବାହାଲ ନାଟ ଦେଖବା ଲାଗି। ତ ଫ୍ରେଣ୍ଡସ୍, ଆସନ୍ ଆଜି ଗୋବିନ୍ଦପୁର। କାଲକେ କେନେ ଅଛେ? କସେଇପାଣି। ହଁ ଫ୍ରେଣ୍ଡସ୍, କାଲକେ ସେ ପାଖେ, ସିନାପାଲି ପାଖେ କସେଇପାଣିରେ ପ୍ରୋଗ୍ରାମ ଅଛେ। କାଲକେ କସେଇପାଣି ଏରିଆ, ସିନାପାଲି ଏରିଆ ଯେ ବି ଅଛନ୍, ଆସନ୍ ସେନେ ଦେଖମା ଆପଣଙ୍କର ଭଲ ପାଇବା ନାଟ, ଆପଣଙ୍କର ମନ ପସନ୍ଦର ନାଟକ, ଯମୁନା ବାହାଲ ନାଟକ। କାଲକେ ହେବା କସେଇପାଣିରେ, ଆଜି ହେବା ଗୋବିନ୍ଦପୁରରେ, ଟିମନପୁର ପାଖର ଗୋବିନ୍ଦପୁର। ତ ଆସନ୍ ସେନେ ଦେଖମା। ଆଉ ଫ୍ରେଣ୍ଡସ୍, ଆଜିର ପ୍ରୋଗ୍ରାମ ତ ବେଷ୍ଟ ହେଲା। କାଁ ଯେ ବେଷ୍ଟ କହିବି, ଏତେ ଥଣ୍ଡାରେ ବି କାଶୀବାହାଲର ଅଡ଼ିଏନ୍ସ ମାନେ 6 ବଜା ପତେ ନାଟ ଦେଖବାଟା, ରାତି ଯାକ ପୁରା ହାଉସଫୁଲ୍ ଅଡ଼ିଟୋରିୟମ, ଫୁଲ୍ ଷ୍ଟାଡିୟମ, ଫୁଲ୍ ଅଡ଼ିଏନ୍ସ ସାଙ୍ଗେ, ଏତେ ଇଣ୍ଟରେଷ୍ଟ ଦେଇକିନା ଲୋକ୍ ଦେଖୁଥିଲେ। ଆମକେ ଶୀତ ଲାଗୁଛେ, ଆମେ ଏତେ ଏତେ ଦିନ ପ୍ରୋଗ୍ରାମ କରୁଛୁ, ଆମକେ ଝୁମରା ବି ଲାଗୁଛେ, ଶୀତ ବି ଲାଗୁଛେ। ଆଉ ପିଲାମାନର, ଆର୍ଟିଷ୍ଟ ମାନର ଦେହ ବି ଖରାପ, ଫିର୍ ଅଡ଼ିଏନ୍ସର ଯେତେ ଜୋଶ ଦେଖିକିନା ଫ୍ରେଣ୍ଡସ୍, ଆମେ ନିଜକେ ରୋକି ନାଇଁ ପାରବାର୍। ଆକ୍ଚୁଆଲି ଆମେ ପ୍ରୋଗ୍ରାମ କରବା ଲାଗି ବାଧ୍ୟ ହେଇଯାଉଛୁ। ଯଦି ଅଡ଼ିଏନ୍ସ ନାଇଁ ରହେତେ, ଆମେ ଇଚ୍ଛା ଅଛି ଯେ ଅଡ଼ିଏନ୍ସ କମିଗଲେ, 3-4 ବଜା ଆଡ଼େ ବି ସର୍ଟକଟ୍ରେ କରିଦେଇକିନା ବନ୍ଦ କରିଦେମୁ ବୋଲିକିନା। ବାକି ଅଡ଼ିଏନ୍ସ ଯେନ୍ ଜୋଶରେ ଦେଖୁଛନ୍, ସେ ଜୋଶ, ଅଡ଼ିଏନ୍ସର ଜୋଶକେ ଆମେ ଭାଙ୍ଗି ନାଇଁ ପାରବାର୍। ତାଙ୍କର ଜୋଶରେ ଆମେ ପ୍ରୋଗ୍ରାମ କରୁଛୁ। ଆକ୍ଚୁଆଲି ଏତେ ଥଣ୍ଡା ଲାଗୁଛେ ଫ୍ରେଣ୍ଡସ୍। ଆଉ ଆକ୍ଚୁଆଲି ଗୁଟେ କଥା କହିବି ଫ୍ରେଣ୍ଡସ୍ ମାନକେ, ଯିଏ ବି କମେଣ୍ଟ କରୁଛନ୍, କମେଣ୍ଟ କରିକିନା କହନ୍ ଆପଣଙ୍କର ଗାଁ କେନ୍ ଗାଁ, ଆଉ ଆପଣଙ୍କର ଗାଁ ଏରିଆରେ କେନ୍ତା ଥଣ୍ଡା ଲାଗୁଛେ, କମେଣ୍ଟ ଟିକେ କରିକିନା କହେବେ। ଆଉ ଆଜି ଆମେ ପ୍ରୋଗ୍ରାମ ବାହାରିମୁ, ଇଆଡ଼େ ଷ୍ଟେଜ୍ ଖୋଲା ଚାଲିଛେ। ଆମେ ପେଣ୍ଟିଂ ରୁମ୍ରେ ବିଭୂତି ଆଉ ମୁଇଁ ପୁରା ବସିକିନା ଖାନା ପିନା ଚାଲିଛେ। ବିଭୂତି କେନ୍ତା ଖାଉଛନ୍ ଦେଖୁଛନ୍ ତ। ଆସନ୍ ଫ୍ରେଣ୍ଡସ୍, ଗୋବିନ୍ଦପୁରରେ ଦେଖମା ଆଜି ଯମୁନା ବାହାଲ ନାଟକ। ଆମେ ଏବେ ସିଫ୍ଟିଂ ହେବା କାଶୀବାହାଲରୁ ଗୋବିନ୍ଦପୁର। କାଲକେ ଅଛେ କସେଇପାଣି। ଆସନ୍ ହେନେ ଦେଖମା ଯମୁନା ବାହାଲ ନାଟକ। ଓକେ ଫ୍ରେଣ୍ଡସ୍, ବାଏ ବାଏ। ଆଉ ଲାଷ୍ଟ ଏତ୍କି କହେବି, ଯମୁନା ବାହାଲ ନାଟକକେ ଯେନ୍ତା ଭଲ ପାଇବା ଦଉଛନ୍, ଭଲ ପାଇବା ଦଉଥିଅନ୍। ଆଉ ସୁର୍ ସଙ୍ଗମ ଏଣ୍ଟରଟେନମେଣ୍ଟ ଚ୍ୟାନେଲ୍କେ ବି ହେନ୍ତା ଏକା ଭଲ ପାଇବା ଦଉଥିଅନ୍। ଆଉ ଆଶା କରୁଛେ ସବୁ ଲୋକ୍ ଭଲସେ ଥିବେ। ଆଉ ଆପଣଙ୍କର ଭଲ ପାଇବା ହେନ୍ତା ଥାଉ, ଆପଣଙ୍କର ଭଲ ପାଇବା ଥିଲେ ଆମେ ବି ଭଲ୍ ହେଇକିନା ରହେମୁ। ଆପଣଙ୍କର ଭଲ ପାଇବା ଆମକେ ନାଇଁ କମାହନ୍ ଫ୍ରେଣ୍ଡସ୍। ଆଉ ଲାଷ୍ଟ ଏତ୍କି କହେବି, ଚ୍ୟାନେଲ୍କେ ଯିଏ ଫାର୍ଷ୍ଟ ଟାଇମ୍ ଆସୁଛନ୍, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦିଅନ୍, କାଏଁଯେ କି ଆମର ଯେନ୍ ଭିଡ଼ିଓ ବି ଅପଲୋଡ଼ ହେବା, ଆପଣଙ୍କର ମୋବାଇଲରେ ଫାର୍ଷ୍ଟ ପହଞ୍ଚବା ସେ ଭିଡ଼ିଓ, ଆଉ ଆପଣ ଦେଖିପାରବେ। ଓକେ ଫ୍ରେଣ୍ଡସ୍, ବାଏ ବାଏ। ଜୟ କଳା, ଜୟ କଳାକାର, ନମସ୍କାର, ଧନ୍ୟବାଦ।